ମୋର୍ ରୋଜି ଚ୍ୟାନେଲ୍‌କେ ଆପଣମାନଙ୍କୁ ସମକୁ ସ୍ୱାଗତ କରୁଛେଁ। ଚାଲୁନ୍ ଆଜି ବନାମା ଇ କୋନ୍ ସମୋସା। ଆମେ ତ ସବୁ ପ୍ରକାର ସମୋସା ଖାଉଛୁଁ, ବାକି ଥରେ ଇ କୋନ୍ ସମୋସା ବନେଇକରି ଦେଖୁନ୍, କେତେ ଟେଷ୍ଟ ଲାଗ୍ସି ଆଉ କେତେ ଭଲ୍ ଲାଗ୍ସି ଯେ। ଦେଖୁନ୍, ଏଟା ପହେଲା ତ ମୁଇଁ ନେଇଯାଇଛେଁ, ମଇଦା ନେଇଯାଇଛେଁ। ତାରପରେ ସେଥିରେ ନୁନ୍ ଦେଇଦେଲି, ଭଲ୍ କରି ସବୁକେ ସାନି ସୁନା ଦେଇଛେଁ। ଆଉ ରିଫାଇନ୍ ତେଲ୍ ମୁଇଁ ଇଟା ନେଇଯାଇଛେଁ, ଯେନ୍ଟାକି ଟିକେ ନଖ ଉଷୁମ୍ କରିଦେଇଛେଁ, ଆଉ ସେଟା ସବୁଆଡ଼େ ଭଲ୍ କରି ମିଶେଇ କରି ଚିଟକି ଚୁଟକା ଦେଇଛେଁ। ପୁରା ଭଲ୍‌ସେ ମିଶେଇ ଦେବେ, ଚିଟକି ଦେବେ, ଯେନ୍ତା ହାତେ ଧରବେ କି ପୁରା ଢିଣା ହେଇଯାଉଥିବା, ଜାନବେ ବେଲେ ଏଇଟା ପରଫେକ୍ଟ ହେଇଛେ ବୋଲିକରି। ଆଉ ଆପଣମାନେ ବି ଥରେ ଏଇ ସମୋସାଟା ଘରେ ବନଉନ୍ ଆଉ ନିଜର ଛୁଆ ପିଲା ଫ୍ୟାମିଲିକେ ଖାଇବାର୍‌କେ ଦଉନ୍, ଏଇଟା ବହୁତ ଭଲ୍ ଲାଗ୍ସି। ଦେଖୁନ୍, ଏଇଟା ତାରପରେ ପାଏନ୍ ଟିକେ ଟିକେ ଦେଇକରି ପୁରା ଗୁଟେ ଡୋଟେ ରେଡ଼ି କରିଦେତି। ଏଇଟା ଟିକେ ସଫ୍ଟ ରଖିଥିବେ ଡୋ, ଆଉ ବେଶୀ ତାର୍ ମେ ହାର୍ଡ଼ ନାଇଁ ରଖିବେ। ହାର୍ଡ଼ ରଖିଲେ କାଣା ହେବା କି ଭଲସେ ବେଲି ନି ହୁଏ, ହେଥିର ଟିକେ ସଫ୍ଟ ରଖିଥିବେ। ତାରପରେ ଏଟାକେ ଆମେ କିଛି ଟାଇମ୍ 5-10 ମିନିଟ୍ ଢାପି କରି ରଖିଦେମା। ତାରପରେ ସେଥିନ ଗୁଟେ ଷ୍ଟଫିଂଟେ ରେଡ଼ି କର୍ମା। ଷ୍ଟଫିଂର ଲାଗି ଆଲୁ ଏଟା ମୁଇଁ ସିଝେଇ କରି ନେଇଥିଲି, ସିଝାଲା ଆଲୁ ଦେଖୁନ୍। ତାରପରେ ସେଥିରେ ମୁଇଁ ତାରପରେ କଡ଼େଇ ବସେଇଦେଲି, ତେଲ୍ ଦେଇଦେଲି, ଆଉ ଜିରା ଆଉ କଞ୍ଚା ମିର୍ଚା ଦେଇ ଦେଇଛେଁ। ଆପଣ ଚାହିଁବେ ବେଲେ ଆହୁରି କଞ୍ଚା ମିର୍ଚା ଦେଇପାରବେ। ମୁଇଁ କମ୍ ରାଗ୍ ଖାଏସନ୍ ଛୁଆମାନେ ବୋଲିକରି କମ୍ ଦେଇଛେଁ। ତାରପରେ ସେଥିରେ କାଟି କରି ରଖିଥିଲି ପିଆଜ ଦେଇଦେଲି। ତାରପରେ ଯେନ୍ ମସଲା ମାନେ ଥିବା, ହଲ୍‌ଦି ଆଉ ଗୁଣ୍ଡ ମସଲା ଥିବା, ଜିରା, ଧନିଆ, ସେ ମସଲା ଟିକେ ଟିକେ ଦେଇଦେବେ ଆଉ ସିଝାଲା ଆଲୁକେ ଦେଇଦେବେ ଆଉ ଭଲ୍ କରି ସାନି ସୁନା ଦେବେ ଆଉ ନୁନ୍ ଟିକେ ଦେଇକରି ଭଲ୍ କରି ସବୁକେ ସାନି ଦେଇଥିବେ। ଦେଖୁନ୍, ଏଟା ମୁଇଁ ବି ସାନିଦେଲି ସବୁକେ ଭଲ୍ କରି। ରେଡ଼ି ହେଇଗଲା ତ, ଷ୍ଟଫିଂଟା ରେଡ଼ି ହେଇଗଲା। ଏଟା ଥଣ୍ଡା କରବା ଲାଗି ସାଇଡ଼୍‌ରେ ରଖିଦେଲି। ତାରପରେ ସେ ଡୋ ଯେନ୍ ରେଡ଼ି କରିଥିଲି, ସେଟାକେ ମୁଇଁ ଗୁଲା ଗୁଲା କରି କରି, ଦେଖୁନ୍, ଏଟା ପାଞ୍ଚଟା ଗୁଲା ମୋର୍ ରେଡ଼ି ହେଇଗଲା। ତାରପରେ ଏଟାକେ ଆମେ କାଣା କର୍ମା କି ରୁଟି ଯେନ୍ତା ବେଲସନ୍, ସେ ହିସାବେ ମୁଇଁ ଏଟାକେ ବେଲି ଦେମି। ବେଶୀ ପତଲା ନାଇଁ କି ବେଶୀ ମୋଟା ନାଇଁ, ମିଡ଼ିୟମ୍ କରିଥିବି। ଏଟାକେ ଗୋଲ ଗୋଲ କରି ତାରପରେ ବେଲି ଦେମା। ଆଉ ତାରପରେ ସବୁକେ ସେଇ ହିସାବେ ରୁଟି ଭଲିଆ ଗୋଲ ଗୋଲ କରି ମୁଇଁ ବେଲି ଦେଇଛେଁ। ଦେଖୁନ୍, ଏଟା ସବୁ ତ ରେଡ଼ି ହେଇଗଲା। ତାରପରେ ଗୁଟେ ତାବାଟେ ଗରମ କରିଦେଲି, ଆଉ ସେଥିରେ ମୁଇଁ ଏଟା ଟିକେ ଟିକେ ସେଙ୍କିଦେମି। ବେଶୀ ନାଇଁ ସେଙ୍କିବେ, ଟିକେ ଟିକେ ଜଷ୍ଟ ହାଲକା ହାଲକା ସେଙ୍କି ସେଙ୍କି ଦେମା ସବୁକେ। ବେଲେ କାଣା ହେବା କି ଯେତେବେଲେ କୋନ୍‌ଟା ଆମେ ରେଡ଼ି କର୍ମା, କୋନ୍ ସମୋସା ଯେହେତୁ ବନଉଛୁ, କୋନ୍‌ଟା ଆମେ ଯେତେବେଲେ ରେଡ଼ି କର୍ମା, ସେତେବେଲକେ ପୁରା ପରଫେକ୍ଟଲି ହେବା। ନାଇଁ ହେଲେ କାଣା ହେଇଯିବା କି ଚିପକି ଯିବା। ହେଥିଲାଗି ଟିକେ ଟିକେ ଯଦି ସେଙ୍କି ଦେଇଥିଲେ ପୁରା ପରଫେକ୍ଟ ହେସି। ଦେଖୁନ୍, ଏଟା ସବୁକେ ତ ମୁଇଁ ସେଙ୍କି ଦେଇଛେଁ ପୁରା, ପୁରା ବହୁତ ଲୋ ଫ୍ଲେମ୍‌ରେ ସେକୁଥିଲି, ଆଉ ଏତ୍କିରେ ହିଁ ଦେଖୁନ୍ କେତେ ସେଙ୍କିଛେଁ ଯେ। ତାରପରେ ଏଟାକେ ଚେର୍ ଚେର୍ ଫାଲ୍ କରି କରି କାଟି ଦେଇଛେଁ ମୁଇଁ। ଏଇ ହିସାବେ ସବୁକେ କାଟି ଦେଇଛେଁ। ଦେଖୁନ୍, କେଁ ହେଲା ଯେ ଇଜି ହେବା ଆମକୁ କୋନ୍ ବନାବାର୍ ଲାଗି। ସବୁକେ ଏନ୍ତା କରି କରି ମୁଇଁ ରେଡ଼ି କରି ଥୁଇଦେଲି। ଦେଖୁନ୍, ଏଟା କୋନ୍ ବନଉଛେଁ ମୁଇଁ, ଏଟା କୋନ୍‌ର ସେପ୍ ଦେଇ ଦଉଛେଁ। ଆଉ ତାରପରେ ସେଥିରେ ମୁଇଁ ମଇଦାର ଟିକେ ଗୁଲି କରି ରଖିଦେଇଥିଲି ଚିପକାବାର୍ ଲାଗି। ଦେଖୁନ୍, ଏଟା ସେ ମଇଦା ଟିକେ ଟିକେ ଦେଇଦେଲି ଆଉ ଚିପକେଇ ଦେଇଛେଁ ଆଉ ଆଲୁର ଷ୍ଟଫିଂଟା ଭରିଦେଲି। ଆଉ ମୁଇଁ ସେଥିରେ ଆଉ ଟିକେ ଆଟ୍ରାକ୍ଟିଭ୍ ଦିଶବା ବୋଲିକରି ମୁଇଁ ସିମାଇ ଟିକେ ଟିକେ ଦେଇ ଦେଇଛେଁ। ଚାହିଁବେ ବେଲେ ଆପଣମାନେ ମ୍ୟାଗି ବି ନେଇପାରବେ, ବାକି ମୁଇଁ ଏଥିରେ ସିମେଇ ନେଇଥିଲି। ଦେଖୁନ୍, ଏଟା ମୁଇଁ ସିମେଇ ଟିକେ ନେଇଯାଇଛେଁ ଆଉ ଏଥିରେ ଚିପକେଇ ଦେଇଛେଁ। କେଁ ହେଲା ଯେ ବହୁତ ଭଲ୍ ଦିଶବା ଆଉ ଟିକେ ସୁନ୍ଦର ଦିଶିଯିବା। ପିଲାମାନେ ମ୍ୟାଗି ବେଶୀ ପସନ୍ଦ କରସନ୍, ଚାହିଁବେ ବେଲେ ମ୍ୟାଗି ବି ନେଇପାରବେ। ଦେଖୁନ୍, ରେଡ଼ି ହେଇଗଲା ମୋର୍ କୋନ୍ ସେପ୍‌ର ତ ପୁରା ଦେଇଦେଲି ସବୁ। ଏତ୍କର୍ ଏଟାକେ ଆମେ ଫ୍ରାଏ କର୍ମା। ଯେତେବେଲେ ଆମେ ସମୋସା ଫ୍ରାଏ କରସୁଁ, ସେତେବେଲେ ତେଲ୍‌କେ ବହୁତ ପୁରା ତାର୍ ମାନେ କମ୍ ଗରମ ଥିବା ଆଉ ଫ୍ରାଏ କର୍ମା ବେଲେ ବହୁତ ଭଲ୍ ହେସି। ଆଉ ହାଇ ଫ୍ଲେମ୍‌ରେ କରିଦେମା ବେଲେ କାଣା ହେବା କି, ଆଉ ତେଲ୍ ବି ଯଦି ବେଶୀ ଗରମ ଥିବା ବେଲେ ସମୋସାଟା ଉପରୁ ଉପରୁ ହେଇଯାଇଥିବା, ବାକି ଭିତର୍ କଞ୍ଚା ହେଇଯାଇଥିବା। ହେଥିଲାଗି ଯେତେବେଲେ ଆମେ ସମୋସା ବନାମା, ପୁରା ଫ୍ଲେମ୍ ବି ଲୋ ଥିବା ଆଉ ତେଲ୍ ବି ପୁରା କମ୍ ଗରମ ଥିବା, ବେଶୀ ଗରମରେ ଆମେ ନେଇ ଛାନୁ। ଦେଖୁନ୍, ଏଟା ସବୁକେ ଲୋ ଫ୍ଲେମ୍‌ରେ ମୁଇଁ ଛାନି ଦେଇଛେଁ। ରେଡ଼ି ହେଇଗଲା ତ ଆମର୍ ସମୋସା ମାନେ। ଏନ୍ତା କରି କରି ସବୁକେ ଏଟା ମୁଇଁ ଛାନି ଦଉଛେଁ। ଦେଖୁନ୍, ରେଡ଼ି ହେଇଯିବା। ଆଉ ଯେତେବେଲେ ବି ଛାନବେ, ଫେର୍ ଥରେ କହି ଦଉଛେଁ ଯେ ଲୋ ଫ୍ଲେମ୍‌ରେ ହିଁ ଛାନବେ ନ। ରେଡ଼ି ହେଇଗଲା ଆମର୍ କୋନ୍ ସମୋସା। ଦେଖୁନ୍, ଏଟା କେନ୍ତା ପୁରା ଭଲ୍ ହେଇଛେ ଯେ। ଆପଣମାନେ ବି ଘରେ ଏଟାକେ ଟ୍ରାଏ କରୁନ୍, ବହୁତ ଭଲ୍ ଲାଗ୍ସି।